ଜୟ ଜଗନ୍ନାଥ, ଜୟ ମା ସମଲେଇ। ତ ଫ୍ରେଣ୍ଡସ୍ ମାନେ, ଆଉ ଗୁଟେ ନୂଆ ଜବ୍ ଅପଡେଟ୍ ଭିଡିଓକେ ଆପଣମାନକେ ସବକେ ସ୍ୱାଗତ। ତ ଫ୍ରେଣ୍ଡସ୍ ମାନେ, ଇ ଲଗେ ଆପଣମାନେ ଦେଖିପାରୁଥିବେ, ଶିଶୁ ସେବିକା ନିଯୁକ୍ତି ପାଇଁ ସରକାର ଦେଲେ ନିର୍ଦ୍ଦେଶାବଳୀ। ଓକେ, ଇ ଲଗେ ଆପଣମାନେ ଫର୍ମ ଗୁଟେ ଦେଖିପାରୁଥିବେ, ଇଟା ହଉଛେ ସେ ଫର୍ମ, ଯେନ୍ ଫର୍ମର ଆମେ ଆଜି ଡିଟେଲ୍ସ ବୁଝମା। ଶିଶୁ ସେବିକାର କାଣା କାଣା ନିର୍ଦ୍ଦେଶାବଳୀ ରହିଛେ, ଯୋଗ୍ୟତା କାଣା ରହିଛେ, ସିଲେକ୍ସନ୍ ପ୍ରୋସେସ୍ କାଣା ରହବା, ଆପଣମାନଙ୍କର ଶିକ୍ଷାଗତ ଯୋଗ୍ୟତା କାଣା ରହବା, ବୟସ ସୀମା କେତେ ରହବା, ଯଦି ଆପଣମାନେ ବିବାହିତ ଅଛନ୍ ପାଇବେ କି ନି, ଅବିବାହିତ ଅଛନ୍ ପାଇବେ କି ନି, ଦିବ୍ୟାଙ୍ଗନ ଅଛନ୍ ପାଇବେ କି ନି, ସବୁ କିଛି ଭିଡିଓ ମାଧ୍ୟମରେ ମୁଇଁ ଆପଣମାନକେ ଜଣାବାର୍ ଲାଗି ଯାଉଛେଁ। ତ ଆପଣମାନେ ନିହାତି ଭାବେ ଭିଡିଓକେ ପୁରା ଦେଖିବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରବେ, ଆମର ଟେଲିଗ୍ରାମ ଗ୍ରୁପରେ ଜଏନ୍ ହେବେ, ଯାହାର ଲିଙ୍କ୍ ଦିଆହେଇଛେ ଡେସ୍କ୍ରିପସନ୍ ବକ୍ସରେ। ତ ଇ ଫର୍ମଟା ଯେତେବେଲେ ମୋର୍ ଆଖି ସାମ୍ନାକେ ଆଏଲା, ମୁଇଁ ଭାବନି କି ଭିଡିଓ ବନେଇକିନା ଆପଣମାନକେ ଜଣେଇଦେଲେ ଭଲ୍ ହେବା ବୋଲିକିନା। ତ ଦେଖୁନ୍, ଆଜି ମୁଇଁ ଆପଣମାନକେ ସବୁ କିଛି ନିର୍ଦ୍ଦେଶାବଳୀ ଯାହା କିଛି ବି ରହିଛେ, ମୁଇଁ ଆପଣମାନକେ ବତାବାର୍ ଲାଗି ଯାଉଛେଁ। ଓକେ, ତ ଇ ଲଗେ ଆପଣମାନେ ଦେଖିପାରୁଥିବେ, ଯେନ୍ଟା କି ମେନସନ୍ କରାହେଇଛେ। ମୁଇଁ ତ କିଛି ଇ ଲଗେ ଆପଣମାନଙ୍କର ଟାଇମ୍ ୱେଷ୍ଟ କରବାର୍ ଲାଗି ନାଇଁ ଚାହବାର୍, ଯାହା କିଛି ଇମ୍ପୋର୍ଟାଣ୍ଟ ରହବା ମୁଇଁ ଆପଣମାନକେ କହିଦଉଛେଁ, ହେଲା। ଆପଣମାନେ ତ ଜାଣିଛନ୍ କି ଶିଶୁ ସେବିକାର ଡ୍ୟୁଟି କାଣା ରହବା, ଇ ଲଗେ ସବୁ ସେ ସବୁ ଲେଖା ହେଇଛେ, ତ ଇଟା ଆପଣମାନେ ନିଜେ ଏକା ପଢ଼ି ପାରବେ। ଯଦି ଇଟା ଆପଣମାନକେ ଦରକାର ବେଲେ ଆପଣମାନେ ପେଇ ପାରବେ, ଆମର ଟେଲିଗ୍ରାମ ଗ୍ରୁପରେ ଜଏନ୍ ହଉନ୍। ତ ଦେଖୁନ୍, ମୁଇଁ ଆପଣମାନେ କହିଦଉଛେଁ, ଶିଶୁ ସେବିକା ନିଯୁକ୍ତି ପାଇଁ ବିଦ୍ୟାଳୟର ଯୋଗ୍ୟତା, ଗୁଟେ ବିଦ୍ୟାଳୟର ଯୋଗ୍ୟତା କାଣା ହେବାର କଥା, eligibility of school for engagement of ଶିଶୁ ସେବିକା। ଶିଶୁ ସେବିକା, ଯଦି ଗୁଟେ ସ୍କୁଲରେ 30ରୁ 100ଟା ପିଲା ଅଛନ୍, 30ରୁ 100 ଭିତରେ ପିଲା ଅଛନ୍, ତ ସେ ସ୍କୁଲରେ କାଣା ହେବା? ଗୁଟେ ଶିଶୁ ସେବିକା ରହବେ। ଯଦି ଗୁଟେ ସ୍କୁଲରେ 100ରୁ ଉର୍ଦ୍ଧ୍ୱ ପିଲା ଅଛନ୍, 100ରୁ ଅଧିକ ପିଲା ଅଛନ୍, ତ ସେ ସ୍କୁଲରେ କାଣା ହେବେ? ଦୁଇଟା ଶିଶୁ ସେବିକା ନିଯୁକ୍ତି ହେବେ। ସେଟା ଇ ଲଗେ ମେନସନ୍ କରାହେଇଛେ। ତମେ ମାନେ ଆପ୍ଲାଏ କରବାର ଆଗରୁ ଗୁଟେ ଜିନିଷ ଇ ଲଗେ ଦେଖ, ତ ଇ ଲଗେ ଲେଖା ହେଇଛେ, ଭାରତର ଜଣେ ନାଗରିକ ସ୍ତ୍ରୀ ଯାହା 1 ଏପ୍ରିଲରେ ନିଯୁକ୍ତି ବର୍ଷରେ 18 ବର୍ଷରୁ ଅଧିକ ବୟସର ଓ 45 ବର୍ଷରୁ କମ୍ ବୟସରେ ହେବା ଆବଶ୍ୟକ। ମାନେ 1 ଏପ୍ରିଲ ଆମର 2025 ଭିତରେ ତମର ମାନଙ୍କର ଯେନ୍ ବୟସ ସୀମାଟା ମିନିମମ୍ 18 ହେଇଥିବାର କଥା, ଆର୍ ମ୍ୟାକ୍ସିମମ୍ ତମର ମାନଙ୍କର 45 ରହିଥିବାର କଥା। ମାନେ 45ରୁ ଉର୍ଦ୍ଧ୍ୱ ନାଇଁ ହେଇଥିବାର କଥା କି 18ରୁ କମ୍ ନାଇଁ ହେଇଥିବାର କଥା, ସେ ଜିନିଷଟା ଇ ଲଗେ ମେନସନ୍ କରାହେଇଛେ। ଆଉ ତମର ଯେନ୍ ସିଲେକ୍ସନଟା ହେବା, SMC ଦ୍ୱାରା ହେବା, ଯେନ୍ଟା କି ସ୍କୁଲ ମ୍ୟାନେଜମେଣ୍ଟ କମିଟି ଦ୍ୱାରା, ହେଲା। ତ ପ୍ରାଥମିକତାର କ୍ରମ, ଇ ଲଗେ ଯେନ୍ ଶିଶୁ ସେବିକାରେ କାହାକେ ପ୍ରିଫରେନ୍ସ ଦିଆଯିବା, ସେ ଜିନିଷ ମେନସନ୍ କରାହେଇଛେ, ଯେନ୍ତା କି ଆପଣମାନେ ଦେଖିପାରୁଥିବେ, ST ଶ୍ରେଣୀରୁ ଦରିଦ୍ର ଅସହାୟ ନାରୀ, ହେଲା, ଯେନ୍ ଦରିଦ୍ର ଅସହାୟ ନାରୀ ଅଛନ୍, ସେମାନକେ ଦିଆଯିବା। SC ଶ୍ରେଣୀରୁ ଦରିଦ୍ର ଅସହାୟ ନାରୀ, ଅନ୍ୟାନ୍ୟ ସମୁଦାୟ ଦରିଦ୍ର ଅସହାୟ ନାରୀ, ଦରିଦ୍ର ବିବାହ ବିହୀନା ମା, ଯାହାଙ୍କ ପାଖରେ କୌଣସି ଜୀବିକା ଉପାୟ ନାହିଁ କିମ୍ବା ST ସମୁଦାୟର ପରିବାର ପକ୍ଷରୁ କୌଣସି ସହାୟତା ନାହିଁ, ସେମାନକେ ପ୍ରିଫରେନ୍ସ ମିଲବା। ଦରିଦ୍ର ବିବାହ ବିହୀନ ମା, ଯାହାଙ୍କ ପାଖରେ କୌଣସି ଜୀବିକା ଉପାୟ ନାହିଁ କିମ୍ବା SC ସମୁଦାୟ ପରିବାର ପକ୍ଷରୁ କୌଣସି ସହାୟତା ନାହିଁ। ତ ଇ ଲଗେ ଆପଣମାନେ ପଢ଼ି ପାରବେ। ଆଉ ଯେନ୍ମାନେ ଇ ଲଗେ ST ସମୁଦାୟର ଦରିଦ୍ର ବିଚ୍ଛିନ୍ନ କିମ୍ବା ପରିତ୍ୟକ୍ତ, SC ସମୁଦାୟର ଦରିଦ୍ର ବିଚ୍ଛିନ୍ନ କିମ୍ବା ପରିତ୍ୟକ୍ତ, ଇ ଜିନିଷ ମାନକେ ଇ ଲଗେ ସେମାନକେ ଟିକେ ପ୍ରିଫରେନ୍ସଟା ଦିଆଯିବା ବୋଲିକିନା କୁହାହେଇଛେ। ଆଉ ଗୁଟେ କଥା ଇ ଲଗେ ତମେମାନେ ଦେଖ, ଅଯୋଗ୍ୟତା, ଡିସ୍କ୍ୱାଲିଫିକେସନ୍, କେନ୍ ମାନେ ଡିସ୍କ୍ୱାଲିଫିକେସନ୍ ହେବେ, ସେ ଜିନିଷ ବି ଇ ଲଗେ ମେନସନ୍ କରାହେଇଛେ, ଯେନ୍ତା କି 60 ବୟସ ପୂର୍ଣ୍ଣ କରିଥିବା ବର୍ତ୍ତମାନର ଶିଶୁ ସେବିକା କାର୍ଯ୍ୟରୁ ବିରତ ହେବେ। ମାନେ ଯେନ୍ ମାନକେ 60 ବରଷ ଇହାଦେ ପୂର୍ବା, ଆଉ ଯେନ୍ ମାନେ ଇହାଦେ କେତେଟା ଶିଶୁ ସେବିକା, ଯେନ୍ ଶିଶୁ ବାଟିକାରେ ଯେନ୍ ଶିଶୁ ସେବିକା ରହିଛନ୍, ହାଲାକି ଆମର ୱେଷ୍ଟର୍ଣ୍ଣ ଓଡ଼ିଶାରେ ନେଇ ହେବାର୍ ତକ୍ ଶିଶୁ ବାଟିକା, ବାକି ଏବେ ବି ଭୁବନେଶ୍ୱର କେତେଟା ଇଲାକାରେ ଶିଶୁ ସେବିକା ପୋଷ୍ଟିଂ ହେଇସାରିଛେ। ତ ଯେନ୍ ମାନେ ବି 60 ବର୍ଷ ତାଙ୍କର ପୁରିଛେ, ତ ସେମାନେ ଇ ଲଗେ ବିରତ ହେବେ, ମାନେ ସେମାନକେ ପଦରୁ ଖସରେଇ ଦିଆଯିବା ବୋଲିକିନା ଇ ଲଗେ କୁହା ହେଇଛେ। ଓକେ, ତ ଆଉ କିଛି ଇ ଲଗେ ଡିଟେଲ୍ସ ଆମେ ଦେଖିଦେମା। ପଦ ଶୂନ୍ୟ ସନ୍ଧିକରଣ, ଇ ଲଗେ ଦେଖୁନ୍, BEO, block education officer ସମ୍ପୂର୍ଣ୍ଣ ଯୋଗ୍ୟ ବିଦ୍ୟାଳୟ ମାନଙ୍କର ତାଲିକା ସହିତ ଶିଶୁ ବାଟିକା କ୍ଲାସ୍ 1ରୁ କ୍ଲାସ୍ 5ରେ UDISE ତଥ୍ୟ ଅନୁଯାୟୀ ଛାତ୍ର ଭର୍ତ୍ତି ସ୍ଥିତି ଆଧାରରେ ପଦଶୂନ୍ୟ ସଂଖ୍ୟା ତିଆରି କରିବେ। ସେହି ତାଲିକା DEO କମ୍ DPCSSକୁ ପଠାଇ ଅନ୍ତିମ ପଦଶୂନ୍ୟ ସନ୍ଧିକରଣ କରାଯିବ। ତାପରେ ଅନ୍ତିମ ଭ୍ୟାକେନ୍ସି ଲିଷ୍ଟ କନସର୍ନ ହେଡମାଷ୍ଟରକୁ ପଠାଯିବ, ଯାହାରେ SMC ସ୍ତରରେ ଆବଶ୍ୟକତା କାର୍ଯ୍ୟ କରାଯିବ। ଆପଣମାନେ ଏଇଟା ସବୁ ବୁଝିପାରୁଥିବେ, ଓକେ। ତ ଏଇଟା ସବୁ ରହିଛେ ଆପଣମାନଙ୍କର, ଆପଣମାନେ ଦେଖିପାରବେ। ତ ଯଦି ଆପଣମାନକେ ଇ ଫର୍ମଟା ଦରକାର ଅଛେ ବେଲେ ଆପଣମାନେ ନିହାତି ଭାବେ ପାଇପାରବେ। ଆପଣମାନେ ଆମର ଟେଲିଗ୍ରାମ ଗ୍ରୁପକେ ଜଏନ୍ କରୁନ୍, ସେ ଜାଗାରେ ଆପଣମାନେ ପାଇପାରବେ।